ଜୟ ମା ବିନ୍ଧ୍ୟବାସିନୀ, Happy New Year all of you. ଆଉ ଇଟା ଆମର୍ ବିନ୍ଧ୍ୟବାସିନୀକେ ଦର୍ଶନ କରୁନ୍, ଆମର୍ ଇଷ୍ଟ ଦେବୀ। ଆଉ ଚାଲୁନ୍, ଆମେ ବି ଦର୍ଶନ କରି ଯାଇଛୁଁ, ଆପଣମାନଙ୍କୁ ବି ଦର୍ଶନ କରାମି। ଇଟା ଆମର୍ ବାରିଆଡ଼େ ବହୁତଟି ଫୁଲ୍ ଫୁଟିଛେ, ଶୀତ ମାସ ତ ଗଞ୍ଜା ଫୁଲ୍ ବହୁତଟି ଫୁଟସି। ଇଟା ଲାଲ୍ ଗଞ୍ଜା ଆଉ ହଲଦିଆ ଗଞ୍ଜା ଏଇଟା ବହୁତଟି ଫୁଟିଥିଲା। ଆଉ ମୁଇଁ 31 ତାରିଖର 3-4 ବଜେ ଆଡ଼େ, ତାର୍ ମାନେ ଇଭିନିଂ ଟାଇମରେ ଯେନ୍ଟା କି ସେଟା ତୁଲି ଦେଇଥିଲି। ସକାଲେ ତ ଥଣ୍ଡାର୍ ଲାଗି ତୁଲି ନାଇଁ ହେବାର୍, ଆଉ ମାଲ୍ ବି ସକାଲୁ ଗନ୍ଥି ନାଇଁ ହୁଏ, କାମ୍ ମାନେ ଥିସି, ହେଥିର୍ ଲାଗି ରାତିରେ ଏଇଟା କାମ୍ କୁମି ସାଇଲି ଆଉ ସବୁ ମାଲ୍ ମାନେ ଏଇଟା ଗନ୍ଥି ଦେଲି, ଛଅଟା ସାତଟା ମାଲ୍ ଏଇଟା। ଆର୍ ଚାଲୁନ୍, ଆମେ ଦର୍ଶନ କରବାର୍ ଲାଗି ପୁରା ରେଡି ହେଇଗଲୁନ ସଭେ। ଆର୍ ଆମେ ବି ଦର୍ଶନ କରମୁ, ଆର୍ ଆପଣମାନଙ୍କୁ ବି ଦର୍ଶନ କରାମି। ଏଇଟା ଦେଖୁନ୍, ମୁଇଁ ପୂଜା ବାଢ଼ିଛେଁ, ନଡ଼ିଆ, ଘିଅ, ଗୁରସ, ଚାଉଲ୍, କୋଦେଲ୍, ସେଉ ସବୁ। ଆଉ ଏଇଟା ଆମେ ସଭେ ରେଡି ହେଇଗଲୁ ବାହାରବାର୍ ଲାଗି। ଚାଲୁନ୍, ଆପଣମାନେ ବି ଦର୍ଶନ କରିବେ ଆମର୍ ସାଙ୍ଗେ ମା ବିନ୍ଧ୍ୟବାସିନୀକେ। ଇଟା ଆମର୍ ଡଙ୍ଗରକେ ପହଞ୍ଚି ଗଲୁ। ହେନ ଦେଖୁନ୍, ବୋର୍ଡ ଲଗା ହେଇଛେ ଜୟ ମା ବିନ୍ଧ୍ୟବାସିନୀ ବୋଲିକିରି। ଆଉ ଇଟା ପାଉଚ୍ ମାନେ ଅଛେ ବହୁତଟି। ପହିଲା ପହିଲା ତ ଟିକେ କଡ଼ା ଲାଗ୍ସି, ଆଉ ଯେତ୍କି ଉପରକେ ଚଢ଼ବାର୍ କେ ହେସି ସେତ୍କି ମନେ ଗୁଟେ ଉତ୍ସାହ ଲାଗ୍ସି ଯେ ମାକେ ଦର୍ଶନ କରବାର୍ ଲାଗି, ଆଉ ସବୁ ଥକାନ ମିଟି ଯାଏସି। ଆମେ ଇଟା ବିନ୍ଧ୍ୟବାସିନୀ ପୀଠକେ ପହଞ୍ଚି ଗଲୁନ। ଦେଖୁନ୍, ମାକେ ଦର୍ଶନ କରୁନ୍। ଜୟ ମା ବିନ୍ଧ୍ୟବାସିନୀ, ସମଗ୍ର ପରିବାରକେ ଭଲ୍ କରି ରଖିଥିବୁ ମା। ଆଉ ସେନ ବହୁତ ବଢିଆ ସୁନ୍ଦର ଭିଉ ମାନେ ଥିସି। ଇଟା ଟିକେ ଫଟୋ ଉଠାଲୁ ଆଉ ମହାପ୍ରଭୁଙ୍କର ଭୋଗ ଖାଇଲୁ, ସବୁଆଡେ ପରିକ୍ରମା କଲୁ ଆଉ ଆମେ ଇଟା ବାହାରି ପଡଲୁ। ରାସ୍ତାର ସାଇଡ୍ ସାଇଡ୍‌ରେ ଲଟି ବୁରୁ ଥିସି, ପାଚିଥିସି ବହୁତଟି, ବହୁତ ଲୋକ୍ ତୁଲିକିରି ଖାଇ ନେଲେନ। ଆମେ ତୁଲମୁ ବେଲେ ଗୁଠି ପାଚଲାଟା ନାଇଁ ଥାଇ। ଆଉ ଆମେ ବାହାରି ପଡଲୁ।